ଯୋଜନା କେନ୍ ମାନେ ପଏସା ଆଗ୍ଲି ପାଏବେ ଇ 17 ତାରିଖ ଦିନେ, ସେ କଥା ମୁଇଁ ଆପଣକେ ଆଜି ଭିଡ଼ିଓ ମାଧ୍ୟମରେ ପୁରା କ୍ଲିୟର୍ କରିଦେବି ଆଜ୍ଞା। ଆପଣଙ୍କର ଡାଉଟ୍ଟା ପୁରା କ୍ଲିୟର୍ ହେଇଯିବା। କାଁ ଯେ ବହୁତ ସାରା ୟୁଟ୍ୟୁବରେ ଏବେ ଭାଇରାଲ୍ ଚାଲିଛେ, ସେପ୍ଟେମ୍ବର 17 ତାରିଖ ଆମର ସୁଭଦ୍ରା ଯୋଜନା ମା ମାନଙ୍କର ଆକାଉଣ୍ଟରେ କ୍ରେଡ଼ିଟ୍ ହେବା ବୋଲିକରି। ଆରୁ ବାଇଟ୍ ବି ଦେଇକରି ଆସୁଛନ୍ ନେତା ମନ୍ତ୍ରୀ ମାନେ, ଆପଣକେ 17 ତାରିଖ ଦିନ ଆମେ କିଛି ଲୋକକେ ପଏସା ପକାମୁ ବୋଲିକରି। ସେ ବିଷୟରେ ମୁଇଁ ଆଜି ଆପଣକେ ପୁରା ଲେଖିଥ, ଆଜି ଖାତା ଗୁଟକେ ଲେଖିଥ, ହେତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି ଭିଡ଼ିଓ ବନଉଛେଁ ଆପଣଙ୍କର। ମୁଇଁ ଗ୍ୟାରେଣ୍ଟି, ଆପଣଙ୍କର ପଛେ 17 ତାରିଖ ଦିନ ଆଇଲେ ଆପଣମାନେ ନିହାତି ମୋର୍ କଥା ମନେ ପକାବେ। ଯେନ୍ତା ମୁଇଁ ଆପଣକେ ବତେଇଥିଲି ଆଜ୍ଞା, ଆମର କାଲିଆ ଯୋଜନା ବିଷୟରେ 11:30 ବଜାରୁ ସନ୍ଧ୍ୟା 6 ବଜା ଭିତରେ ଆପଣମାନେ ସମ୍ବାଦ ଦିନେ ପଏସା ପାଇବେ ବୋଲିକରି, ଆର୍ ସେ ଟାଇମ୍ରେ ଆପଣମାନେ ପଏସା ପାଇଲେ। ଠିକ୍ ଇ ଭଳିଆ ମୁଇଁ ବି ଆପଣକେ ଇ ଯେନ୍ ସୁଭଦ୍ରା ଯୋଜନା ଆମର ଓଡ଼ିଶା ଗଭର୍ନମେଣ୍ଟଟା ବାହାର କଲେ, ଆପଣ ପ୍ରକୃତରେ କେନ୍ ମାନେ ପଏସା ପାଇବେ, ସମ୍ପୂର୍ଣ୍ଣ ଡିଟେଲ୍, ସଠିକ୍ ସୂଚନା ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ତ ସେଥିଲାଗି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍, ପହଲା କରି ଟିକେ ଦେଖୁଥିଲେ ଲାଇକ୍, ସେୟାର ଟିକେ କରବେ ଆଜ୍ଞା। କାଁ ଯେ ବାକି ଯେନ୍ ଭିଡ଼ିଓ ମାନେ ଆପଣମାନେ ଦେଖୁଛନ୍, ଆପଣକେ ବିଭିନ୍ନ ପ୍ରକାର କଥା କହୁଛନ୍, କିଛି ଗୁଟେ ଆପଣ ଚ୍ୟାନେଲ୍ରେ ଶିଖି ନାଇଁ ପାରବା। କିନ୍ତୁ ଆମେ ଯେନ୍ ଭିଡ଼ିଓଟା ଆମେ ଟପିକ୍ରେ ଆଲୋଚନା କରମୁ, ସେ ଟପିକ୍ ଦ୍ୱାରା ଆପଣ ଶିଖି ପାରବେ, ପ୍ଲସ୍ ଆପଣ କାମରେ ଆସବା ଆଜ୍ଞା। ଏତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି ଆପଣଙ୍କୁ କହୁଛେଁ। ପହେଲା ଆମେ ଆଲୋଚନା କର୍ମା, ଇ ଯେନ୍ ସୁଭଦ୍ରା ଯୋଜନା ଆସ୍ଲା ପରେ ଆମର୍ ଗାଁ ଗହଲି ଯେତେ ବି ଲୋକ୍ ଅଛନ୍, ସମସ୍ତେ ମା ମାନେ କାଏଁ କରୁଛନ୍, ଆଧାର କାର୍ଡ଼ ଜେରକ୍ସ ଆରୁ ବ୍ୟାଙ୍କ ପାସବୁକ୍ ଜେରକ୍ସ କରି କରି ପଏସା ପତର୍ ସରେଇ ଦେଲେ ନା। ଆମେ ବହୁତ ୟୁଟ୍ୟୁବରେ ଆମେ ସଚେତନ ବି କରି ଆସୁଛୁଁ, ଆପଣମାନେ ଏଇ ଭଳିଆ କାମ ନାଇଁ କରନ୍, ଇନକମ୍ ସାର୍ଟିଫିକେଟ୍ ବନାବାର ବି ଜରୁରତ ନାଇଁ ବୋଲିକରି ଆଗରୁ ଆମେ ନିହାତି ବତେଇଥିଲୁଁ। ଆର୍ ସେ ଭିତରୁ କେତେ ଯେନ୍ମାନେ ଆମର୍ କଥାକେ ମାନସନ୍, ଯେନ୍ମାନେ ଜାନିଛନ୍, ଯେନ୍ମାନଙ୍କର ବିଶ୍ୱାସ ଅଛେ ଆମର୍ ଚ୍ୟାନେଲ୍ ପ୍ରତି, ସେମାନେ ହଇରାଣ ନାଇଁ ହେଇ। ଆର୍ ଯେନ୍ମାନେ ଆମର୍ ଚ୍ୟାନେଲ୍ ପ୍ରତି ବିଶ୍ୱାସ ନାଇଁ ନା, ସେମାନେ ଏକା ହଇରାଣ ହେଇଛନ୍, 400, 500, 600 ଟଙ୍କା ଲେଖା ଖର୍ଚ୍ଚା କରିଛନ୍ ବେକାର ବେକାର। ସେ ଟାଇମ୍ରେ ମୁଇଁ ପ୍ରମାଣ ସହିତ ଆପଣଙ୍କୁ କହିଥିଲି ଯେ ଆପଣଙ୍କ ଇନକମ୍ ସାର୍ଟିଫିକେଟ୍ ବନାବା ଜରୁରତ ନାଇଁ ନା, କାଁ ଯେ ଦେଖୁନ୍, ଆପଣ ପଇସା ବଚାଉନ୍, ଯେତେବେଳେ ଗାଇଡ଼ଲାଇନ୍ ଆସବା ତାପରେ କରବ ବୋଲିଥିଲି। ତାପରେ ସେଟା ତ ଗଲା ଗୁଟେ ପଏଣ୍ଟ, ଆପଣ ପଇସା ପତର ବରବାଦ କଲେ, ସେନେ ଆମର୍ କ୍ଷତି ନାଇଁ ହେଇ, ଆପଣମାନଙ୍କର କ୍ଷତି ହେଲା। ଏବେ ଯେନ୍ ଚାଲିଛେ ଇ ଲିଙ୍କର ପ୍ରୋବ୍ଲେମ୍, କେତେବେଲେ ଲିଙ୍କର ପ୍ରୋବ୍ଲେମ୍ ଚାଲୁଛେ, ତ କେତେବେଲେ KYCର ପ୍ରୋବ୍ଲେମ୍ ଚାଲୁଛେ। ଆଗରୁ ଥିଲା, ସରକାର ଆସିକରି କହିଦେଲେ ଆପଣଙ୍କୁ 17 ତାରିଖ ଦିନ ପେମେଣ୍ଟ ଦେଉଁ ବୋଲିକରି, ଆର୍ ସେ ଟାଇମ୍ରେ OTP ବେସ୍ରେ ଆପଣକେ କରାଗଲା। ତାପରେ ଗତକାଲି ଠାନୁ OTP ଯେନ୍ ବେସ୍ରେ ଆମେ KYC କରୁଥିଲୁ, ସେ KYCଟା ବି ବନ୍ଦ କରିଦେଲେ ସରକାର। ତାପରେ ଆଜ୍ଞା ଦେଖନ୍, ଏବେ ଯେନ୍ଟା କି ଚାଲିଛେ, ବିନା KYCରେ ଆପଣଙ୍କର ଫିଜିକାଲ୍ ଭେରିଫିକେସନ୍ ହେବା। ଏବେ ଆପଣମାନେ ଅନଲାଇନ୍ ଦୁକାନରେ, ଯେକୌଣସି ଜାଗାରେ ଆପଣ ଅନଲାଇନ୍ କରିଦେବେ, ଅନଲାଇନ୍ କରିକି ଆପଣ ଫର୍ମଟା କେନେ ସବମିଟ୍ କରବେ? ପହଲା ଏଇ କଥା ଆପଣକେ ଧ୍ୟାନ ଦେବା ପଡ଼ବା। ଯେତେ ବି ଆମର CSC centre ଭାଇମାନେ ଅଛନ୍, ନିହାତି ସେମାନଙ୍କର ଟ୍ରେନିଂ ହେଇଛେ, ସେମାନେ ନିହାତି ଜାଣି ସାରିଥିବେ। ତ ସେମାନଙ୍କର ବେଶୀ କିଛି ବତାବାର ନାଇଁ ପଡ଼େ। କାଁ ଯେ ଦେଖନ୍, ଏଇ ଯୋଜନା ବିଷୟରେ ଅଲରେଡ଼ି ସେମାନଙ୍କୁ ପ୍ରପରଲି ତହସିଲ ଅଫିସ୍ ମାନକେ ସେମାନଙ୍କର ଅଲରେଡ଼ି ମିଟିଂ ହେଲା। ମିଟିଂ ହେଲା ପରେ ଆପଣଙ୍କୁ ଏତ୍କି ଟଙ୍କା କମିଶନ୍ ଦିଆଯିବା, ଏତ୍କି ଦିଆଯିବା, ସେତ୍କି ଦିଆଯିବା ବୋଲେ ଏନ୍ତା ବିଭିନ୍ନ କଥା ଆଲୋଚନା କରାଗଲା। କଥା ଉଠୁଛେ, ଇ ଯେନ୍ ସୁଭଦ୍ରା ଯୋଜନା 17 ତାରିଖ ଆମକେ ମିଲବା କି ନାଇଁ ମିଲେ? ଆର୍ ଯଦି ବି ମିଲବା, କେତେ ବଜେ ପଇସା ମିଲବା, କେନ୍ ମନକେ ମିଲବା ଆଜ୍ଞା? ଇ କଥା ସମସ୍ତେ ଭାବୁଛନ୍, ଆର୍ ସମସ୍ତଙ୍କ ଇ କଥାଟା ପୁରା ତାଙ୍କର ପେଟେ ହଜମ ନାଇଁ ହେଇପାରବା। କାଁ ଯେ ଇନେ ଭୁଲ କାର୍ ରହୁଛେ? ଆମର୍ ସରକାରର ଭୁଲ ରହୁଛେ। କେନ୍ତା ଭୁଲ ରହୁଛେ ନା, ସରକାର ବାହାର କଲେ 17 ତାରିଖ ବୋଲିକରି, ସେଥିର୍ଲାଗି ପ୍ରତ୍ୟେକ CSC centre ମାନକେ ଭିଡ଼ ଲାଗୁଛେ। କିନ୍ତୁ ଆମେ ଦୁକାନ ବାଲେ ଯେତେ ମନା କଲେ ବି ଆମର୍ ପାଖେ ବାଧ୍ୟ କରି କଷ୍ଟମର ପଲେଇ ଆଉଛନ୍, ଭାଇ, ଆମରଟା ଆବେଦନ କରିଦିଅ, ଆମକେ 17 ତାରିଖ ମିଲବା, ନାଇଁ ହେଲେ ନାଇଁ ମିଲେ ବୋଲୁଛନ୍। କିନ୍ତୁ ଆମେ ବହୁତ ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ସଚେତନ ବି କରିଛୁଁ, କିନ୍ତୁ ଆମର୍ କଥା ଦୁକାନକେ ଆସଲା ପରେ ଆମେ ମନା କରୁଛୁଁ, ଆଜ୍ଞା, ଆପଣ ମହାପୁରୁ ଆପଣମାନେ ନାଇଁ ଆସନ୍, ଆଜ୍ ନାଇଁ ହେଲେ କାଲକେ ବି କରବ, ସରକାର ବି ଏଇଟା ଗାଇଡ଼ଲାଇନ୍ ବି ତିଆରି କରିଛନ୍, କିନ୍ତୁ କିଏ ବି ଆମର୍ କଥାକେ ହେତ୍କି ଧ୍ୟାନ ନାଇଁ ଦେବା। ଏବେ ଆସନ୍ କଥା ହେମା, ଆମର୍ ଯେନ୍ ମେନ୍ ଟପିକ୍ ରହୁଛେ, ଇ ଯେନ୍ ସୁଭଦ୍ରା ଯୋଜନା ଆଜ୍ଞା, ମା ମାନଙ୍କର ଲାଗି କାଁ ଲାଗି ଦିଆଯାଉଛି ପଇସା ନା, କିଛି ପଇସା ଦେଲେ ସେମାନେ କିଛି ବିଜନେସ୍ କରିପାରବେ। କିନ୍ତୁ ଇ ଯେନ୍ 5000 ଟଙ୍କା ଦିଆଯାଉଛେ, 5000 ଟଙ୍କାରେ ଜଣେ ମା ବିଜନେସ୍ କିଛି କରି ନାଇଁ ପାରେ। ଯଦି ଆମେ ହେନ୍ତା ହିସାବେ ଦେଖମା ବୋଲେ, ଆଜି ଡେଟ୍ରେ ଯଦି ଜଣେ ମାକେ ମିନିମମ୍ ଯଦି 10,000 ଟଙ୍କା ଯଦି ଗୁଟେ ମାଡ଼େ ମିଲୁଥିବା ବୋଲେ, ସେ କିଛି ଟେଲରର ବିଜନେସ୍ କିମ୍ବା ଯେକୌଣସି ଗୋଟେ ବିଜନେସ୍ କରିପାରବା, କିନ୍ତୁ 5000 ଟଙ୍କାରେ କରି ନାଇଁ ପାରେ। ଯେହେତୁ ସରକାର ସେ ଯାହା ବି କରିଛନ୍, ସେ ହିସାବେ ଆମକେ ତାଙ୍କର ଗାଇଡ଼ଲାଇନ୍ ହିସାବେ ଆମକେ ମାନବାକେ ପଡ଼ବା। ପହଲା ତ ଆପଣମାନେ କେନ୍ତା କରବେ ନା, ଫରମ୍ ଫୁରାମ୍ ସବୁ ଆପଣମାନେ ଫିଲ୍ଅପ୍ ତ କଲେ, ଫିଲ୍ଅପ୍ କରି ସାରଲା ପରେ ଆପଣ ସବୁ ଭୁଲ ଭାଲ ଅଛେ କି ନାଇଁ ନା, ସବୁ ଡିଟେଲ୍ ଚେକ୍ କରିଦେଲେ। ଆପଣ ଯେକୌଣସି ଲାଙ୍ଗୁଏଜରେ ଲେଖୁଛନ୍, ଆପଣ ଓଡ଼ିଆ ଲେଖନ୍ କିମ୍ବା ଇଂଲିଶରେ ବି ଲେଖୁଛନ୍, ଗୁଟେ ଲାଙ୍ଗୁଏଜରେ ଲେଖବାର୍ ଲାଗି ସବୁବେଲେ ଆପଣର ପେପରକେ ଚେଷ୍ଟା କରବେ। ତାପରେ ଆପଣ ଦେଖନ୍, ସବୁ କିଛି ଠିକ୍ କଲା ପରେ ଆପଣମାନେ KYC centre, ଯେନ୍ଟାକି ଆପଣ ମୋ ସେବା କେନ୍ଦ୍ର ହଉ କିମ୍ବା ଆପଣଙ୍କର CSC ସେଣ୍ଟରକେ ଯାଇକରି ଆପଣମାନେ ଆବେଦନ କରୁଛନ୍। ଆବେଦନ କଲା ବେଲେକେ ଆପଣଙ୍କର ଲିଙ୍କଟା ପଲେଇ ଯାଉଛେ କି ରାତିନା ଠେଙ୍ଗା ଧରିକରି CSC centre ନା ଶୁଇଲା ନା ତ, ଆର୍ କିଏ ଘରେ ଜୁଗି ଜୁଗି ଆମ୍ ବୁଆ ବୁଆ କେତେବେଲେକେ ଆଏବେ, CSC centre ଯାଇଛେ ଯେ ଦେଖନୁ ବୋଲୁଛନ୍। ଯେନ୍ତା ମୁଇଁ ଆପଣଙ୍କୁ ଉଦାହରଣ ପଉଛେ, କୋଭିଡ-19 ସମୟାନେ ବି ହେତ୍କି ଭିଡ଼ ନାଇଁ ହେଇଥିଲା ଆମର CSC centre, କିନ୍ତୁ ଇ ଯେନ୍ ସୁଭଦ୍ରା ଯୋଜନା ଆସ୍ଲା ପରେ ହେତ୍କି ତୁଳେ ଭିଡ଼ ଦେଖବାକେ ମିଲୁଛେ। କୋଭିଡ-19 ବୋଲେ ଆପଣମାନେ ନିହାତି ଜାଣିଥିବେ, ଯେନ୍ କୋରୋନା ଭାଇରସ୍ ବୋଲୁଥିଲେ ସେ ସମୟାନେ ଆଜ୍ଞା, ହେ ଟାଇମ୍ରେ ବି ଆମେ ବହୁତ ସାରା ମନା କରିଥିଲୁ ଭିଡ଼ିଓ ମାଧ୍ୟମରେ। ହେ ଟାଇମ୍ରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ଥାଇ, ହେ ଟାଇମ୍ରେ ମୁଇଁ ବହୁତ ଲୋକକେ ମନା କରିଥିଲି, ଆପଣମାନେ ଇ ଯେନ୍ ବେକାର ନାଇଁ କରିଛ ଇଟା ବୋଲିକରି। କିନ୍ତୁ ଏବେ ଯେନ୍ ଗଭର୍ନମେଣ୍ଟଟା କରିଛନ୍, ଆମର ଯେନ୍ ପୋର୍ଟାଲଟା ସୁଭଦ୍ରା ଯୋଜନା, ସେ ସୁଭଦ୍ରା ଯୋଜନା ନେ ଆଜ୍ଞା ଏନ୍ତା ପରିସ୍ଥିତି ହେଇଯାଇଛେ, ଆପଣଙ୍କର ଶୁନଲେ ମୁଡ୍ ଖରାପ ହେଇଯିବା ନା। କେତେବେଲେ ତାର୍ ପୋର୍ଟାଲଟା କାମ ଦଉଛେ, କେତେବେଲେ ଲିଙ୍କ ପଲେଇ ଯାଉଛେ। ଆର୍ ଯେତେବେଲେ ବି ଲିଙ୍କ ଆସୁଛେ, ଏବେ ଯେନ୍ KYC portal ହଟାଲା ପରେ ପେଣ୍ଡିଂ ଲେଖି ଦଉଛେ ଆଜ୍ଞା। ଯେତେବେଲେ ଆମେ CSC ସେଣ୍ଟରରେ ଅନଲାଇନ୍ କରୁଛୁଁ, ସେ ଟାଇମ୍ରେ ଆମର ପେଣ୍ଡିଂ ରହିଯାଉଛେ। କିନ୍ତୁ ଆମର ଯେନ୍ DM sir ଅଛନ୍ କିମ୍ବା ଯେନ୍ ଟୋଲ୍ ଫ୍ରି ନମ୍ବର ରହୁଛେ ସୁଭଦ୍ରା ଯୋଜନାର, ଇ ଯେନ୍ ଟୋଲ୍ ଫ୍ରି ନମ୍ବରକେ ଫୋନ୍ କଲେ କାଁ କହୁଛନ୍ ସେମାନେ ନା, ଆପଣକେ ଆଜ୍ଞା ଦେଖନ୍, 24 ଘଣ୍ଟା ଭିତରେ ଆପଣଙ୍କର ସଲ୍ଭ ହେଇଯିବା ବୋଲୁଛନ୍। କିନ୍ତୁ 24 ଘଣ୍ଟା କାଣା ନା, 48 ଘଣ୍ଟା ହେଲେ ବି ସଲ୍ଭ ନାଇଁ ହେଇପାରୁଛେ। ଇଟା ଗୁଟେ ଆମେ ଗଭର୍ନମେଣ୍ଟକେ ଅନୁରୋଧ କରୁଛୁଁ, ଇ ବିଷୟରେ ଟିକେ ଧ୍ୟାନ ଦେଇକରି ଆପଣ ଟିକେ ସମସ୍ୟାର ସମାଧାନ ଚେଷ୍ଟା କରନ୍। ଆର୍ ଯେନ୍ମାନଙ୍କର ଯାହା ବି ସୁଭଦ୍ରା ଯୋଜନାରେ ଅସୁବିଧା ହଉଛେ ବୋଇଲେ ସେମାନେ ଆପଣଙ୍କ ଲାଗି ଟୋଲ୍ ଫ୍ରି ନମ୍ବର ବି ଜାରି କରିଛନ୍, 14678। ଇ ନମ୍ବରକେ ଆପଣ କଲ୍ କରି କରି ଆପଣ ଯାହା ଯାହା ସମସ୍ୟା ରହୁଛେ, ସେ ସବୁ ସମସ୍ୟାର ସମାଧାନ ପଚରାଇ କରି ପାରବେ ଆଜ୍ଞା। ଏ ତ ଆପଣ ଜାଣିଗଲେ। ଏବେ ମେନ୍ ପ୍ରଶ୍ନ ଉଠୁଲା ଯେ ଆମେ ଇ ଯେନ୍ ସୁଭଦ୍ରା ଯୋଜନା 17 ତାରିଖରେ କେନ୍ ମାନେ ପଇସା ପାଏବେ, ସେ ବିଷୟରେ ଆମେ ଏବେ ଆଲୋଚନା କର୍ମା। ତ ଇନେ ଦେଖୁନ୍ ଆଜ୍ଞା, ଆପଣ ତ ଫରମ୍ ତ ଭରବେ, A to Z ସବୁ ଫିଲ୍ଅପ୍ କରବେ। ଫରମ୍ ଭରି ସାରଲା ପରେ ଆପଣମାନେ CSC centre ଯିବେ। CSC centre ଗଲା ପରେ ଆପଣ ଆମର ଯେନ୍ CSC centre ଯେନ୍ ଭାଇମାନେ ଅଛନ୍, ସେ ଫରମ୍କେ ତାଙ୍କର ଅଙ୍ଗନବାଡ଼ି ସେଣ୍ଟର ବାଲେ ନେଇଯିବେ। ମନେ ରଖନ୍, ଅଙ୍ଗନବାଡ଼ି ମା ମାନଙ୍କର ତରଫରୁ ସେଟା ଯେନ୍ ନିଆଯିବା। ସେ ଅଙ୍ଗନବାଡ଼ି ମା ମାନେ କେନ୍ତିକି ନେବେ ନା ବ୍ଲକକେ ନେବେ। ବ୍ଲକରୁ ଆସିକରି ଯେନ୍ଟାକି ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ମାନେ ହଉ କିମ୍ବା ଆପଣ ଯେନ୍ ଯେନ୍ ତାଙ୍କର ଟିମ୍ ରହୁଛନ୍, ସେ ଟିମ୍ ମାନେ ଆପଣଙ୍କର ଭେରିଫାଏ କରବେ, ପ୍ରକୃତରେ ଆପଣ ଯେନ୍ ଆବେଦନ କରିଛନ୍, ଆପଣ ଯୋଗ୍ୟ କି ଅଯୋଗ୍ୟ, ସେ ସବୁ ଡିଟେଲ୍ ଆପଣଙ୍କର ଚେକ୍ କରାଯିବା। କେବଳ ଆଧାର କାର୍ଡ଼ ଦେଇକରି ତ ଆମେ ଅନଲାଇନ୍ କରିଦେଇଛୁଁ ଯେ ଆମେ 17 ତାରିଖ ପଇସା ମିଲିଯିବା, ଏନ୍ତା ମନେ କେବେ ବି ଆପଣମାନେ ଭୁଲରେ ବି ନାଇଁ ଭାବନ୍। କାଁ ଯେ ଦେଖନ୍, ସରକାର ଯେନ୍ ସ୍କିମ୍ଟା ବାହାର କରିଛନ୍, ସେ ସ୍କିମ୍ରେ ପ୍ରକୃତ ଯେନ୍ ମାନେ ନିରୀହ ଅଛନ୍, ଯେନ୍ ମାନେ ଯୋଗ୍ୟ ଅଛନ୍, ସେମାନେ ଏକା ପାଇପାରବେ। ଯେନ୍ ମାନେ 2.5 ଲକ୍ଷ ଟଙ୍କାରୁ ଅଧିକା ଇନକମ୍ କରିଛନ୍, ସେମାନେ ବି ଆଜି ଡେଟ୍ରେ ଇ ସୁଭଦ୍ରା ଯୋଜନା ପଇସା ପାଇବାର୍ ଲାଗି ଆବେଦନ କରିଦେଇଛନ୍। କାଁ ଯେ ନା ଇନେ ଆପଣକେ ଇନକମ୍ ସାର୍ଟିଫିକେଟ୍ ଲାଗୁଛେ, ନା ଆପଣକେ ରାସନ କାର୍ଡ଼ ଲାଗୁଛେ, ନା କାଣା ଲାଗୁଛେ, କିଛି ନାଇଁ ଲାଗ୍ବା। କେବଳ ଆଧାର କାର୍ଡ଼ ଦେଲେ ଆପଣ ଅନଲାଇନ୍ଟେ କରିଦେଲେ। ତ ସରକାର କେନ୍ତା କରି ଜାନବେ? ତ ଇଥିର୍ଲାଗି ରାଜ୍ୟ ସରକାର ଯାହାକି ପ୍ରତ୍ୟେକ ମା ମାନଙ୍କର ଯେନ୍ ସୁଭଦ୍ରା ଯୋଜନା ଆବେଦନ କରିଛନ୍, ସେମାନଙ୍କର ଫିଜିକାଲି ଭେରିଫିକେସନ୍ ହେବା। ଭେରିଫିକେସନ୍ ହେଇ ସାରଲା ପରେ ଆପଣ ଯେନ୍ 17 ତାରିଖ ଭିତରେ ଯଦି ଆପଣଙ୍କର ସବୁ ଏପ୍ରୁଭ୍ ହେଇଯିବା ବୋଇଲେ ଏକା ଆପଣମାନେ ପଇସା ପାଇବେ, ନାଇଁ ହେଲେ ଆପଣ 17 ତାରିଖ ଦିନ ପଇସା ନାଇଁ ପାଉନ୍। କିନ୍ତୁ ମନେ ରଖନ୍, ଆପଣକେ ଇନେ ଗୁଟେ ଜିନିଷ୍ ଆପଣଙ୍କର ମନରେ ପ୍ରଶ୍ନ ଉଠୁଥିବା, ଆମକେ 17 ତାରିଖ ଦିନେ ନାଇଁ ମିଲଲେ କାଣା, ଆବେଦନ ନାଇଁ କଲେ ଆମକେ କାଣା, ଆମେ ଆର୍ ପେମୁ କି ନାଇଁ ପେମୁ ବୋଲି। କିନ୍ତୁ ମନେ ରଖନ୍, 17 ତାରିଖ ଦିନେ କିଛି ମାତ୍ରାରେ ଆପଣକେ ଦିଆଯିବା। କେନ୍ ମନକେ ଦିଆଯିବା ନା ଦୁଇ ଚାରି ଜଣକେ ଯେନ୍ ମାନେ ଏପ୍ରୁଭ୍ ହେଇଥିବେ। ମୋର୍ ହିସାବେ ବେଶୀ ସେ ବେଶୀ 50ଟା କି 60ଟା ଖଣ୍ଡେ ଯା ପାଇଲେ ପାଇବେ ସେଦିନ, ଆର୍ ବେଶୀ ଲୋକ୍ ପାଇବେ ବୋଲି ମତେ ଭରସା ନାଇଁ ଲାଗ୍ବା। କାଁ ଯେ ଭରସା ନାଇଁ ଲାଗ୍ବା? ଇ ଲିଙ୍କ୍ ଯେନ୍ ପ୍ରୋବ୍ଲେମ୍ ଚାଲୁଛେ ଆଜ୍ଞା, ଯେନ୍ ଦୁକାନ ଦେଇଛେ ସେ ଏଖା ଜାନବା। ଖାଲି ନେତା ମନ୍ତ୍ରୀ ମାନେ ଆସୁଛେ, ତାର୍ ଷ୍ଟେଜ୍ ନେ ଭାଷଣ ମାରି ଦଉଛେ, ଲିଙ୍କ୍ର ପ୍ରୋବ୍ଲେମ୍ ନାଇଁ ନା। ଆପଣ ଥରେ ଆମର୍ CSC ସେଣ୍ଟରକେ କମ୍ପ୍ୟୁଟର ଧରିକରି ବସି ଦେଖ କେନ୍ତା ଲାଗ୍ବା, ତାପରେ ଆପଣ କହେବେ ଆଜ୍ଞା। ପହେଲା ତ ମୁଇଁ ଓଡ଼ିଶା ଗଭର୍ନମେଣ୍ଟକେ ଏତ୍କି ଅନୁରୋଧ କରୁଛୁ ଆମେ, ଆପଣ ଯେନ୍ ସୁଭଦ୍ରା ଯୋଜନା ବାହାର କଲେ ଆଜ୍ଞା, ଇ ଯେନ୍ ସୁଭଦ୍ରା ଯୋଜନା ପହେଲା ଆପଣ ପୋର୍ଟାଲଟାକେ ଠିକ୍ କରିଦିଅନ୍। ତାପରେ ଆମକେ ଆବେଦନ କରବାର୍ ଲାଗି କୌଣସି ଅସୁବିଧା ନାଇଁ ଲାଗେ। କେବଳ ଆପଣ କହୁଛନ୍ ଆମର୍ ସୁଭଦ୍ରା ଯୋଜନା ପୋର୍ଟାଲଟା ଠିକ୍ ଅଛେ, ଇନେ କୌଣସି ଅସୁବିଧା ନାଇଁ ହେବା ବୋଲିକରି। କିନ୍ତୁ ଦେଖଲା ବେଲେ ଯିଏ ଖଟୁଛେ ସୁଭଦ୍ରା ଯୋଜନା ଲାଗି, ଯେନ୍ କମ୍ପ୍ୟୁଟର ନେ ଯିଏ ବସୁଛେ, ରାତ ସତା ଯେନ୍ ଖଟୁଛେ, ସେ ଏଖା ସୁର୍ ପାଇବା। କେବଳ ଆପଣମାନେ ଆସିକରି ମିଡ଼ିଆ ଆଗରେ ଭାଷଣ ଦଉଛନ୍, ସୁଭଦ୍ରା ଯୋଜନା କିଛି ନାଇଁ ହୋଏଗା। କାଁଟା ନାଇଁ ହୋଏଗା ରେ ମୋର୍ ବୁଆ? ତ ଏଥିଲାଗି ମୁଇଁ କହି ରଖୁଛେ ଆମର ଓଡ଼ିଶା ଗଭର୍ନମେଣ୍ଟକେ, ସୁଭଦ୍ରା ଯୋଜନା ଯେନ୍ ଆପଣମାନେ କରୁଛନ୍, ଆପଣମାନେ ହଡ଼ବଡ଼ି ହେବା କୌଣସି ଦରକାର ନାଇଁ ନା। ଇ ଯେନ୍ 17 ତାରିଖ ଦିନେ ବୋଲୁଛନ୍ ଆଜ୍ଞା, 17 ତାରିଖ ଦିନେ ସବୁ ଲୋକ୍ ପାଏ, ଟୋଟାଲ୍ ନାଇଁ ପାଉନ୍। ହେ 50ଟା କି 60ଟା ଲୋକ୍ ପାଇଲେ ପାଇବେ, ନାଇଁ ହେଲେ ଅଧିକ ଲୋକ୍ ନାଇଁ ପାଉନ୍ ଆଜ୍ଞା। କାଁଯେ ନା ଇଟା ସବୁ ଭେରିଫିକେସନ୍ ହେବା। ଆର୍ ଇ ଯେନ୍ ଟାଇପ୍‌ର ଅନଲାଇନ୍ ଚାଲିଛେ, ଏବେ ପତେ ବି ତାର୍ ପୋର୍ଟାଲ୍ ଠିକ୍ ଭାବରେ କାମ୍ ନାଇଁ କରବା। କିନ୍ତୁ ଆମେ ଓଡ଼ିଶା ଗଭର୍ଣ୍ଣମେଣ୍ଟକେ ଏତ୍କି ରିକ୍ୱେଷ୍ଟ କରୁଛୁଁ, ଆମେ ଯେତେ ବି CSC centre ଭାଇମାନେ ତ ନିହାତି ଯେନ୍‌ମାନେ ଆବେଦନ କରୁଛନ୍, ସେମାନେ ନିହାତି ଜାଣିଥିବେ। ଆର୍ ମୁଇଁ ସେ CSCର ଅବସ୍ଥାରେ ନାଇଁ କହେ, କାଁଯେ କହେଲେ ଆର୍ ବେଶୀ ଖରାପ ହେଇଯିବା। ତ ସେଥିଲାଗି ମୁଇଁ ବିନା ଫ୍ୟାକ୍ସରେ ଭିଡ଼ିଓ ବନଉଛେ ଆଜ୍ଞା। ଇଟା ତ ଗଲା ଗୁଟେ କଥା। ଏବେ ଆପଣ ପ୍ରଶ୍ନ ଉଠୁଥିବ, ଆମେ ମାନେ ପଇସା ମିଲବା କି ନାଇଁ? ଆପଣ ଯେନ୍ ଆବେଦନ କରିଛନ୍ ଆଜ୍ଞା, ଆପଣକେ ମିଲବା ବୋଲିକି ସେଦିନେ କୌଣସି ଭରସା ନାଇଁ ରଖନ୍। କାଁ ଯେ ଇ ଯେନ୍ ପୋର୍ଟାଲ୍ ଯେନ୍ ଟାଇପ୍‌ର ଚାଲିଛେ, ଯଦି ବି ଆପଣମାନେ ଆବେଦନ କରିଛନ୍, ହୁଏତ ଆପଣର ଭାଗ୍ୟ ଯଦି ଲଟେରୀ ଫୁଟଲା 17 ତାରିଖ ଦିନେ ବୋଲେ ପଇସା ପାଇବେ, ନାଇଁ ହେଲେ ହେଦିନେ ଆପଣମାନେ ପଇସା ନାଇଁ ପାଉନ୍। କିନ୍ତୁ ମନେ ରଖନ୍, ଆପଣ ଯେନ୍ ଆବେଦନ କରିଛନ୍, ଆପଣ ଆଏଜ୍ ନାଇଁ ହେଲେ କାଲକେ ବି ପଇସା କମ୍ପଲସରି ପାଇବେ। ତ ସେଥିଲାଗି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ, ଆପଣମାନେ କୌଣସି CSC ସେଣ୍ଟରକେ ଯାଇକରି ଅଯଥା CSC centre ବାଲେକେ ଭିଡ଼ି ନାଇଁ ଜମା ହନ୍। ଆର୍ ଆପଣଙ୍କର କାମ ଠାମ ସବୁ ସରେଇ କରି ଆପଣମାନେ CSC ସେଣ୍ଟରକେ ଆସନ୍ ଆଜ୍ଞା। କାଁ ଯେ ଦୁକାନକେ ବି ଆସିକରି ଅଧା ଲୋକ୍ କହୁଛନ୍, ତୁଇ ତାର୍ ଚିହ୍ନା ହେଇଥିବା ହେଟା ଯେ ତାରଟା ତୁଇ ଆଗଲି ଆଗଲି କରିଦଉଛୁ, ମୋରଟା ତୁଇ ନାଇଁ କରୁଛୁ, ଏନ୍ତା କଥା ବି କହୁଛନ୍ ଆଜ୍ଞା। ତ ସେଥିଲାଗି ଆମେ କହୁଛୁଁ, ଆପଣମାନେ ହଡ଼ବଡ଼ିରେ ନାଇଁ ଆସନ୍ ଆଜ୍ଞା ଦୁକାନକେ, ଅଯଥା ଭିଡ଼ ନାଇଁ କରନ୍। ଆପଣ ଟାଇମ୍ ଦେଖି ଦେଖି, ସୁବିଧା ଦେଖିକରି ଆପଣମାନେ CSC ସେଣ୍ଟରକେ ଆସବା ଲାଗି ଚେଷ୍ଟା କରନ୍ ଆଜ୍ଞା। ତ ଦର୍ଶକ ବନ୍ଧୁ, ଇଟା ଥିଲା ଆପଣମାନେ ଛୋଟିଆ ଅପଡେଟ୍। ଆରାମସେ ଆପଣମାନେ ସବୁ ବୁଝି ସାରିଥିବେ। ଆମର ଯେନ୍ 17 ତାରିଖ ରହୁଛେ, କିଛି ମାତ୍ରାର ଲୋକ୍ ପାଇବେ, ଯେନ୍‌ମାନେ ଆଗେ ବି ଆବେଦନ କରିଛନ୍, ସେମାନେ ବି ପାଇବେ ବୋଲି କୌଣସି ଗ୍ୟାରେଣ୍ଟି ନାଇଁ ସେଦିନେ ଆଜ୍ଞା। କାଁ ଯେ ଆପଣଙ୍କର ସବୁ ଡକୁମେଣ୍ଟ ସବୁ ପ୍ରପରଲି ଯାଞ୍ଚ ହେବା, ସେମାନେ ତାପରେ ଯାଇକରି ଆପଣମାନେ ସୁଭଦ୍ରା ଯୋଜନା ପାଇବେ ଆଜ୍ଞା।